ହ୍ୟାଲୋ ପିଲାମାନେ, ସବୁ ଭଲ୍ ଅଛ ତ? ଏଟା 3-4 ଦିନ ବର୍ଷା ହେଇଗଲାନ ବୋଇଲେ ଏଟା ଭିଡିଓଟେ ବନାସି ବୋଇଲି, ଆମର୍ ପଡ଼ାର୍ ଭିଡିଓ। ଏଟା ଦେଖିପାରୁଥିବ, ବର୍ଷା ଲାଗି କେହି ଲୋକ୍ ଘରୁ ବି ନାଇଁ ବାହାରବାର୍ କେ। ଏଟା ସଭେ ଖାଇ ପିଇକିରି ଖାଲି ଶୁଇଛନ୍। ଦେଖିପାରୁଥିବ, କୁକୁର୍ ଛୁଆଟେ ବି ନାଇଁ ଦିଶବାର୍। ପାନି ବି ଜମା ହେଇଗଲାନ ବହୁତଟେ ପୁରା। ଗୁଡ଼ି ଘର୍ ଆଡ଼େ ଦେଖୁଛ, କେହି ନାଇଁନ, ତାଲା ମରା ହେଇଗଲା। ଯେତେ ଲୋକ୍ ବି ବାହାରେ ଅଛ, ଏଛେନ୍ ନାଇଁ ଆସ, ବହୁତ ବର୍ଷା ହଉଛେ, ଆସଲେ ଘରୁ ବି ବାହାରି ନାଇଁ ପାର। ହନୁମାନ ବୁଢ଼ାକେ ଟିକେ ଦେଖିଦିଅ, ଗଦା ବି ଥୁଆ ହେଇଛେ। ବହୁତ ବର୍ଷା ହଉଛେ ଲଗାତାର ପୁରା। ପଡ଼ାର୍ ଭିଉ ଟିକେ ଦେଖିଦିଅ, ସବୁଆଡ଼େ ପୁରା ଲଟା ମାନେ ବି ଉଠି ଗଲାନ। ଇଟା ଦେଖେଇ ଦଉଛେଁ, ଚାଲ, ଆମର୍ ବନ୍ଧ ଆଡ଼େ କେତେ ପାନି ଅଛେ, ଚାଲ ଦେଖେଇ ଦଉଛେଁ, ଚଲୋ। ଇଟା ଆମର୍ କୁଆଁ ବି ଫୁଲ୍ ହେଇଗଲାନ, ବହୁତ ପାନି ବର୍ଷୁଛେ। ଚାଲ, କଣ୍ଟାକେ ଦେଖୁଛ ନି, ପୁରା ବେତର୍ କଣ୍ଟା ବି ପୁରା ଫୁଲ୍ ହେଇଗଲାନ। ବହୁତ ବର୍ଷା ହେଇକରି ପୁରା ସବୁଆଡ଼େ ପାନି, ଖାଲି ପାନି ଦିଶୁଛେ। ଚାଲ, ପାଖକେ ଯାଇକରି ଦେଖେଇ ଦଉଛେଁ କେତେ ପାନି ହେଇଗଲାନ କଣ୍ଟା ଯେ। ପୁରା ହୀରାକୁଦ ଡ୍ୟାମ୍ ବାଗି ଦିଶଲାନ ପୁରା ଧୁରିଆରୁ। ମିନି ହୀରାକୁଦ ଡ୍ୟାମ୍ ବଲବା ଯେ ଦେଖଲେ। ବନ୍ଧ ବି ଫୁଲ୍ ହେଇଗଲାନ ପୁରା। ପାଲମୁଡ଼ା ଆଡ଼େ ଦେଖୁଛ ନି କେତେ ପାନି ହେଇଗଲା, ସବୁଆଡ଼େ ଖାଲି ପାନି ଦିଶୁଛେ ଖାଲି। ପାଲମୁଡ଼ା, ଚାଲ ପାଲମୁଡ଼ା ବି ଦେଖେଇ ଦଉଛେଁ। ବାଦଲ ତ ଯେନ୍ ଦିଶୁଛେ ପୁରା ଖାଲି ବର୍ଷୁଥିବା ନ ଲେଖାନ୍ ଲାଗଲା। ପାଲମୁଡ଼ା ବି ଦେଖେଇ ଦଉଛେଁ, ଚାଲ। ନାଗାଡୁଡ଼ାରେ କେତେ ପାନି ଅଛେ। ଆପଣମାନେ ତ କେବେ ଦେଖି ନଥିବେ, ହେଥିର୍ ଲାଗି ଦେଖେଇ ଦଉଛେଁ। ଦେଖି ପାରୁଥିବ, ଖେତ୍ ମାନେ ପୁରା ଫୁଲ୍ ଫୁଲ୍ ହେଇକିରି ଅଛେ। ପାନି ପୁରା ସବୁଆଡ଼େ ଭରିକିରି ପୁରା ପାନି ବି ନାଲା ମାନକୁ ବି ବହୁତ ପାନି ଆଉଛେ। ଜୁର ଆଡ଼େ ବି ଦେଖେଇ ଦଉଛେଁ, ଚାଲ। ପୁରା ଜୁରକେ ପଲେଇ ଆଇଲିନ ପାଖ୍ ପାଖ୍। ବହୁତ ପାନି ଆଉଥିବା ଲେଖାନ୍ ଲାଗୁଛେ ଜୁରେ। ମଇଲା ପାନି ଆଉଥିବା ପୁରା, ଗାଧେଇ ବି ନାଇଁ ହୁଏ ହେନ୍ତା ପାନି। ଚାଲ ଦେଖେଇ ଦଉଛେଁ, ଧୁରିଆରୁ ତ ଦିଶଲାନ ଟିକେ ଟିକେ, ଇଟା ପଲେଇ ଆଇଲିନ। ଇଟା ଏଛେନ୍ ମୋର୍ ବବା ମାଛ୍ ମାରୁଛନ୍ ଫିକା ଜାଲରେ। ଫିକା ଜାଲ ଫିକି ଫିକି ପୁରା ମାଛ୍ ଖୁବଟେ ମାରିଦେଲନ ଲେଖାନ୍ ଲାଗୁଛେ। ଅଧା କେଜି ବାଗି ହେଇଯିବା ମାଛ୍। ଆର୍ ଅଧା କେଜି ମାରିଲେ ପଲାବେ ଆସେ। ମୋର୍ ବବା ତ ବହୁତ ମାଛ୍ ମାରିଲେନ। ଏଟା ଏଛେନ୍ ମାଛ୍ କେନ୍ତା ଚଢୁଛନ୍ ଯେ ଟିକେ ଦେଖିଦିଅ ଏଟା। କେନ୍ତା ଚଢୁଛନ୍ ଯେ ପୁରା ଡେଗି ଡେଗି ପୁରା ହାତେ ଦେଖୁଛ କିନି, ପୁଟିଆ ମାନେ ଖାଲି। ଯେ ଯେ ମାଛ୍ ମାରବାର ଅଛେ ଆମର୍ ଗାଁ ଜୁରକେ ପଲେଇ ଆସ, ବହୁତ ମାଛ୍ ଡେଗି ଡେଗି ପଲଉଛନ୍। ଏଟା ଫିକା ଜାଲରେ ମାଛ୍ ମରା ବି ଚାଲିଛେ ଆର୍ ମାଛ୍ ପଲଉଛନ୍ ବି ହେନ୍ତା। କାଁ କରବ ବୋଲେ? ଜାଲ୍ ନାଇନ, ନାହେଲେ ମୁଇଁ ମାରିଦେତି କାଁ ବୋଲୁଥିଲି। ଇଟା ମାଛ୍ କେନ୍ତା ଡେଗୁଛନ୍ ଦେଖନ ପୁରା ପହେଲା। ପାନି ବି ପୁରା ବହୁତ ଆଉଛେ ପୁରା, ସବୁଆଡ଼େ ଟିକେ ଦେଖିଦିଅ। ମୁନ୍ଦେଲ୍ ପାନି ଆଉଛେ। ବଢ଼ି ପାନି ନୁହେଁ ଆସେ, ନାହେଲେ ଇଟା ସବୁ ପୁରା ଫୁଲ୍ ହେଇକିରି ପାନି ଆଏସି। ଇଟା କମ୍ ପାନି ଆଉଛେ, ଇଟା ଛୋଟିଆ ମୋଟିଆ ବର୍ଷା। ଆର୍ 4-5 ଦିନ ବର୍ଷି ଦେଲେ ପୁରା ଫୁଲ୍ ପଲେଇ ଆଇବା ପାନି ପୁରା। ଇଟା ଏଛେନ୍ ଘରକେ ପଲେଇ ଯିମା ଏଛେନ୍। ହେତ୍କି ଦେଖୁନ୍, ଇଟା ପଲେଇ ଆଇଲି ସବୁଆଡୁ କିନ୍ଦ୍ରି କୁନ୍ଦ୍ରା କରି ପଡ଼ା ଭିତରକେ ଇଟା ଯାଉଛେଁ। କେହି ଗୁଟେ ଲୋକ୍ ବି ନାଇଁ ଦିଶବାର୍ କେ। ମାରାସିର୍ ଖେତ୍ ଦେଖ ପହଲା। ପାନି ସବୁ ପୁରା ଫୁଲ୍ ଫୁଲ୍ ହେଇକି ରଖିଛେ। ଇଟା ପୁରୋ ବନ୍ଦାଟେ ଆଉଛନ୍ ଆମର ଏଛେନ୍ ଉଠିକରି। 3 ବାଜଲାନ, ଏଛେନ୍ ଉଠିକରି ଗାଧେଇ ଯାଉଛନ୍ ଇଟା ଛତା ଧରିକରି। ପୁରୋ ବନ୍ଦା ମାନେ କାଁ କରବେ ଆରୁ? ଇଟା ପଲେଇ ଆସଲି ପଡ଼ା ଭିତରକେ। ଲଲକୁଆଁ ଆଡ଼େ ଇଟା ପାନି ବି କେହି ନେଇ ନା, ଆର୍ ସଭେ ଘର ମାନକୁ ଅଛନ୍। ଆର୍ ଏତ୍କିରେ ମୋର୍ ଭିଡିଓ ମିନି ବ୍ଲଗ୍ଟା ଶେଷ କରୁଛେଁ। ଭଲସେ ଥିବ, ବାଏ ପିଲାମାନେ।